ମୁଇଁ ଭାବନି ମା କେତେ ଆରୁ ହାତେ ପ୍ୟାଣ୍ଟ ସାର୍ଟ କାଚବେ ମ୍ୟାନୁଆଲି, ତ ଆମେ ଅଟୋମେଟିକ୍ ୱାସିଂ ମେସିନ୍ ଟେ ନେମୁ, ଯେନ୍ଟା କି ଇ ସାମସଙ୍ଗର ବାଛିଛୁ। 3-4 ଦିନରେ ପୁରା ଆମର ସୋଫା ରେଡି କରି ବନେଇ ଦେଇଛନ୍। ଦେଖି ପାରୁଥିବ କେତେ ବଢ଼ିଆ ଦିଶୁଛେ। ହଏ, ହଁ, ଆସିଗଲା ଗାଇସ୍ ଆମର ସୋଫା। ବାକି ଦିକ୍କତ ହେଇଛେ, କାଁ ଦିକ୍କତ ହେଇଛେ? ଏ ବାବୁ, ଦେଖ, ଦେଖ, ଦେଖ। ସକାଳୁ ମାର। ମୁହଁ ଦେଖ, ମୁହଁ, ମୁହଁ। ଦାଉ କେଡ଼େ ସତ ଚିତ୍ରେ ଜନ। ବୃନ୍ଦାବନ ଯାଇକରି ହେଇଛନ୍ ଇଟା। ଇବା କେନ୍ତା ଦିଶୁଛନ୍ ଦେଖ। ମୁହଁ ଦେଖ। ଦେଖ। ମେଟି ଗଲାନ। ଆ ଲଗାଲା ବେଲେ କେନ୍ତା ଲାଗୁଥିଲା? କେଲା ନି ମେଟି କେ? ନି ମେଟି। ହ୍ୟାଲୋ ଗାଇସ୍, ଜୟ ମା ସମଲେଇ, welcome to my new vlog. ତ ଆଜି ସକାଲୁ ସକାଲୁ ଆମେ ବାହାରି ଯାଇଛୁଁ ଗୁଟେ ଜାଗାକେ ଯିବାର୍ ଲାଗି। ଆକ୍ଚୁଆଲି ଆମକୁ ଆନବାର୍ ଅଛେ ସୋଫା, ଆମର ଗୁଟେ ନୂଆ ଡିଜାଇନର ସୋଫାଟେ ବନେଇ ବୋଲିଛୁଁ, ଆଉ ଫ୍ରିଜ୍ ଆନବାର୍ ଅଛେ, ଆଉ ଆମର ହସ୍ପିଟାଲର ଲାଗି କେତେଟା ଚେୟାର ବି ଆନବାର୍ ଅଛେ। ତ ଆମେ ଆଜି ଯିମୁ ସରାଇପାଲି। ତ ସେନ ଆମେ ଆଗରୁ ଅର୍ଡର ଦେଇ ଦେଇଥିଲୁ, ଡିଜାଇନ ଫିଜାଇନ ସବୁ ରେଡି ହେଇଗଲାନ। ତ ଆମେ କିଏ କିଏ ଅଛୁଁ, ଚାଲ ତୁମକୁ ଦେଖଉଛେଁ। ତ ଓ ଚିରମିଲ, ଯିବ କି ନି ଯିବ? କାଇଁ ନି ଯିବ? କାଇଁ ନି ଯିବ? କାଇଁ ନି ଯିବ? ତ ମୋର୍ ଭଞ୍ଜା, ଦୁଇ ଭଞ୍ଜା ଯିମୁ, ମୋର୍ ବାପା ଯିବେ ଆର୍ ମୁଇଁ। ଆର୍ ଚିରମିଲ ତ ଜନ୍ ନି। ବାନ୍ତି, ବାନ୍ତି କରସନ୍ ଯେ ଗାଡ଼ି ନ, ହେଥିର୍ ଲାଗି। ये कहाँ फंस गया मैं भाई? ଗାଇସ୍, ଯିବ କି ନି ଯିବ? ଚାଲ। ତମେ ତ ବାନ୍ତି କରସ, ହେଥିର୍ ଲାଗି ନାଇଁ। Welcome to vlog guys. ଚିରମିଲ ନି ଯିବାର କେଥିର୍ ଲାଗି? ଚାଲ। କାଏଁ କି ମାନେ ଗାଡ଼ିରେ ବାନ୍ତି କରିଦେସନ୍। ଚାଲ। ସତେ ତ? ଚାଲ। ଯ ବାହାରବ ଯ। ଏନ୍ତା ଯିବ କେଁ? ଦାଁତ କି ଗିଜରେ ଦେବ ଯେ। ଏ ପ୍ରୀତି, ଦେ ହୁଏ ଏଇଟା। ଦେ। ବੜਾ ର, ଘରେ ରଖିଦେବ ଯ। ଏ, କେ କରି ଏଇଟା ତ ଇନେ ପିକନିକ୍ କରି ଯିବା ଲାଗି। କେବେ ତ ପିକନିକ୍ କରି ଯିବ ଇହାଦେ ନିକଲୁଛ। ମୁଇଁ ନି ଯା, ମୁଇଁ ନ ଥିବି। ହେ, ବେଲ ନୁଡ଼ି କେଁ? ନେଇ ଦିଅ ହେଟା ଘରକେ। ଘରେ ଥୁଇବ ଯ। ଦେଖୁଛ କେଁ, ଦେଖୁଛ? ମୁଇଁ ଯିବି କାଜେ। ତୁମେ କେନକି ଯିବ, ନି ଯାଅ। ଓ ଦାଉ। ଏ, ଇଟା, ଇଟା, କାଁଚ କେ ଟିକେ ମାର। ଇଟା, ଇ ଜାଗା କେନ୍ତା ହେଇଛେ ଦେଖୁଛ କେଁ ଇଟା? ଏ, ଇଟା ଧର, ନେଇ ଯା। ର, ର, ମାରିଦିଅ ବୁଲେ ଭଲସେ। ଦିଅ, ଦାଉ କେ ଗିଫ୍ଟ। ଇଟା ନେଇ ଯା ରେ। ଦାଉ କେ, ଦାଉ କେ, ଇଟା ନେଇ ଯା। ଦାଉ କେ ଗିଫ୍ଟ ଦେ ଦିଅ। ଓ, ଦାଉ ପୁଛଲ, ଇଟା ନେଇ ଯାଅ। ଗିଫ୍ଟ ଦେ ରେ। ଯ, ଯ, ଛାଡ଼ିବ ଯ, ଛାଡ଼ିବ ଯ। ମୁଇଁ ଯିମି ଆରୁ, ମୁଇଁ ଯିମି। କେନ୍ତା ଯିବ ତୁମେ? ମୁଇଁ ଯିମି। ଏନ୍ତା ଯିବ କେଁ? ହଁ। ନାଇଁ, ଆମେ ନି ନୁ। ତ ନି ଯିବ ହେଲ। ଓ ଘର ଭିତରେ ନି ବୁଲୁଛି, ଇଟା ଗାଡ଼ି ଭିତରେ ହଁ ବୁଲୁଛି। ନାଇଁ, ନାଇଁ। ମାମା ତ ନି ବୋଲ। କବାଟ ଖାପି ଦେ ହୋ। ये कहाँ फंस गया? ମୋର୍ ମା ତ ନି ବୋଲ। ହଁ, ବେଲେ ନି ଯାଅ। ନି ଯାଅ। ତମର ମାର କଥା ମାନସ ବେଲେ ନି ଯାଅ। ଆମେ ତ ଘରକେ ଯିବ। କେନ୍ତା ମାଡ଼ ପଡୁଛି? ଯିବ ତ? ମୋର୍ ମା ତ ଯିମ କହୁଛ। ଦେଖ ଗାଇସ୍, ଚିରମିଲ ଘରକେ ପଲାମି ବୋଲଛନ୍। ତମେମାନେ କମେଣ୍ଟ କର ଜହ ଜହ ନି ଯାଅ ବୋଲିକରି ଯେ ନି ଯାଅନ୍, ନାଇଁ ହେଲେ ପଲେଇ ଯିମି ବୋଲଛନ୍। ତାକର ମା ଗାଲି ଦଉଛନ୍, ଯେନ୍ ଉତ୍ପାତ ହଉଛନ୍ ଯେ ହେଥିର୍ ଲାଗି। ଦିଦି ସାଙ୍ଗେ ଲାଗୁଛେ ନି। ଡରବାର୍ ନି କାହାକେ କିନି, ସବକେ ଡରେଇ ଦଉଛନ୍। ଚା ଖପରା ବୋଲବ। ଚା ଖପରା କେ? ଚଲୋ, ଇଆଡ଼େ। ଯେତେ ଆସି ହେଲେ ବି। କେତେଟା ଟାବଲ ଏଟା ଧରିଛ? ତୋର ଏଇଟା ରଖୁଁ, ଗୁଟେ ଗୋଟେ ଦେବାର୍ ଲାଗି। ଦେଇଦେମା, ଇଏ ଗଲେ ନି ହେବି। ମାମୁଁ କିଟା ଗାଡ଼ି ଚଲଉଛନ୍। ଚଲୋ ଗାଇସ୍, ଆମେ ବାହାରି ଗନୁ ଯିବାର୍ ଲାଗି। ଓକେ, ଓକେ, ଶୁଇ ପଡ଼ିଥିଲ। ତ ଗାଇସ୍, ଆମେ ଫାଇନାଲି ପହଞ୍ଚି ଗନୁ ନ। ଚାଲ ଯିମା। ଏଟା ଠିକ୍ ଲାଗୁଛେ। କେନ୍ଟା ଠିକ୍ ଲାଗୁଛେ ଦାଉ? ଏଟା ଠିକ୍ ଅଛି, ଏଟା ଜମା ବଡ଼ ହେଇଯିବା। ଏଟା ବଡ଼ ହେଇଯିବା। କେନ୍ଟା ବଡ଼ ହେଇଯିବା? ହେଟା ଟିକେ ବଡ଼ ହେଇଯିବା ବୋଲଛେ। ଏଟା ଠିକ୍ ଅଛି କହ। ଯେ ପ୍ରାଇସ୍ ଦେଖି ଦେଖମା, ନାଇଁ ହେଲେ ଷ୍ଟାର ଫେର୍ କମ୍ପେୟାର କର୍ମା ନ। ଷ୍ଟାର ନ କିଛି ନାଇଁ ନ। ତ ଗାଇସ୍, ଇହାଦେ ଆମେ ପଲେଇ ଆଇଛୁ ଆନନ୍ଦ ଫର୍ଣ୍ଣିଚର ସରେଇପାଲି ନିକେ। ଆଉ ଆକ୍ଚୁଆଲି ଆମେ ତାକୁ ସୋଫା ସେଟ୍ ଗୁଟେ ବନେଇ ବୋଲିଥିନୁ। ଆଉ ସେଟା ପୁରା ମସ୍ତ ବନା ହେଇଛେ, ତୁମକୁ ଦେଖାମି। ବଟ୍ ଇନକେ ଆସଲା ପରେ ଜାନବାର୍ କେ ପେନୁ ଯେ ଇଲେକ୍ଟ୍ରୋନିକ୍ସ ଆଇଟମ୍ରେ ନା ବହୁତ ପୁରା ଅଫର୍ ଅଛେ, ପୁରା ବହୁତ ଡିସକାଉଣ୍ଟ ଅଛେ, ଅନଲାଇନ୍ ପ୍ରାଇସ୍ରୁ ବି କମ୍ ରେଟ୍ରେ ମିଲୁଛେ ବେଲେ ମୁଇଁ ଭାବନି ମା କେତେ ଆରୁ ହାତେ ପ୍ୟାଣ୍ଟ ସାର୍ଟ କାଚବେ ମ୍ୟାନୁଆଲି। ତ ଆମେ ଅଟୋମେଟିକ୍ ୱାସିଂ ମେସିନ୍ଟେ ନେମୁ, ଯେନ୍ଟା କି ଇ ସାମସଙ୍ଗର ବାଛିଛୁ 8 କିଲୋ ବାଲା। ତ ଏଟା ବଢ଼ିଆ ଲାଗଲା ମତେ। ଆଉ ଆମର ଫ୍ରିଜ୍ ବି ପୁରୁଣା ହେଇଗଲାନ ବେଲେ ଫ୍ରିଜ୍ ଗୁଟେ ବି ନେମୁ ବୋଲୁଛୁ। ଆଉ ଫ୍ରିଜ୍ ବି ବାଛିଛୁ। ଆଉ ଫ୍ରିଜ୍ ଆମେ ବାଛିଛୁ ହାୟରର। କେନ୍ଟା ବାଛା ନା କି ହୋ? ଦେଖିଛ? ଏଟା ଉପର ବାଲା, ଉପର ବାଲା, ଏଟା। ହଁ, ଇ 4 ଷ୍ଟାର ବାଲା। ଇ ଫ୍ରିଜ୍ ବାଛିଛୁ, କେନ୍ତା ଅଛି ଦେଖି ପାରୁଥିବ ତୁମେ। ଏଟା କେତେ ଲିଟର ବାଲା କି? 190। ଏଟା ହଉଛି 190 ଲିଟର ବାଲା, ଦେଖି ପାରୁଥିବ। 190 ଲିଟର ବାଲା, ଏଟା ବି ଆମକୁ ଶସ୍ତାରେ ମିଲିଗଲା। ଅନଲାଇନ୍ ପ୍ରାଇସ୍ରୁ କମ୍ ଅଛି, ହେଥିର୍ ଲାଗି ମୁଇଁ ନଉଛେ, ନାହେଲେ ଅନଲାଇନ୍ରୁ ମଗାସି, ଜାନିଥିବ ତୁମେ। 2-3 ହଜାର ଟଙ୍କା କମ୍। ହଁ, 2-3 ହଜାର ଟଙ୍କା କମ୍ ଅଛି ବେଲେ ଏଇଟା ଏକା ନେଇଯିମୁ ଆମେ। ୱାସିଂ ମେସିନ୍ଟେ ନେମୁ, ଇଟା ନେମୁ, ଆଉ ମୋର୍ ଭଞ୍ଜା ୱାୟାର ଫାୟାର ନେବେ, ଆଉ ସୋଫା ବି ନେମୁ ବହୁତ ସାରା, ପୁରା ହେଭି ହେଭି ଜିନିଷ ମାନେ ବହୁତ ସାରା ନେଇଯିମୁ, ଡିସକାଉଣ୍ଟ ଅଛେ ବୋଲି। ତ ଚଲୋ, ମୋର୍ ସୋଫା ବି ଦେଖାମି କେନ୍ତା ଦିଶି। ଗାଡ଼ି ଯିବା ବେଲେ ନେଇଥିସୁନ କେତେ ଥର ନାଇଁ ଜାନା ହେମୁ ବୋଲି। ଆଉ ଇନ ବହୁତ ସାରା ଏନ୍ତା କୁଲର ମାନେ ବି ଅଛି, ଦେଖି ପାରୁଥିବ, ଚେୟାର ମାନେ ବି ଅଛି। ଆଉ ଇଟା ହଉଛେ ବଡ଼ ବଡ଼ ଫ୍ରିଜ୍। ଏଡ଼ିକି ଫ୍ରିଜ୍ ଆମକୁ କିଛି ନିଡ୍ ନିନ, କାହିଁକି ପୁରା ଭରବ ଏତେ ଜିନିଷ। ଇଟା ଟ୍ରିପଲ୍ ଡୋର୍, ତଲେ ଗୁଟେ ଅଛି। ଟ୍ରିପଲ୍ ଡୋର୍ ବାଲା ଦେଖି ଯେ ଆମକୁ ଏତେ ଦରକାର ନି ପଡ଼େ, କାହିଁକି ଆମକୁ ଖାଲି ଆଇସ୍ ବନାବାର ଅଛି ମସିଦା ପିଇବାର ଲାଗି, ଆଉ ଥଣ୍ଡା ପାନି ଟିକେ ଦରକାର, ଆଉ ମା କାଣା କାଣା ତାଙ୍କର ତୁନ୍ ଶାଗ କରବେ। ଆଉ ବହୁତ ସାରା ଏନ୍ତା ଭେରାଇଟି ମାନେ ଅଛି ଦେଖବ। ମତେ ଏନ୍ତାଟା ଟିକେ ଯାତ୍ରା ଲାଗ୍ସି ବୋଲେ ତ, ଏଇ ଫୁଲ୍ ପାନ୍ ଯେନ୍ ପଡ଼ି, ଏନ୍ତା ପ୍ଲେନ୍ ବାଲା ଟିକେ ଆମର କ୍ଲାସି ଲାଗ୍ସି, ତ ହେଥିର୍ଲାଗି ଏନ୍ତାଟା ମତେ ଭଲ୍ ଲାଗ୍ସି। ତ ଇହାଦେ ଆମର ଖାନା ସବୁ ଆସିଗଲାନ, ଭାତ, ନାନ୍, ଚିକେନ୍, ଚିକେନ୍ 65, ଆଉ ବାପା ଖାଉଛନ୍ ମାଛ। ଆଉ ବରଘାତି। ତ ଗାଇସ୍, ମୁଇଁ ଆନନ୍ଦ ଫର୍ଣ୍ଣିଚରରେ ତାକୁ ଗୁଟେ କଷ୍ଟମାଇଜ୍ ସୋଫା ଗୁଟେ ବନାବାର୍ ଲାଗି କହିଥିନି, ଆଉ ସେମାନେ ମତେ କ୍ୟାଟାଲଗ୍ ପୁରା ଘରକେ ପଠେଇ ଦେଇଥିଲେ ବସ୍ରେ, ଆଉ ତୁମେ ଆରାମସେ ବାଛ, ଯେନ୍ଟା ବାଛୁଛ ଆମେ ବନେଇଦେମୁ ବୋଇଲେ। ଆଉ ତୁମେ ବିଶ୍ୱାସ ନି କରବ, 3-4 ଦିନରେ ପୁରା ଆମର ସୋଫା ରେଡ଼ି କରି ବନେଇ ଦେଇଛନ୍। ଦେଖିପାରୁଥିବ କେତେ ବଢ଼ିଆ ଦିଶୁଛେ, ପୁରା ପ୍ରିମିୟମ୍ କ୍ୱାଲିଟିର। ଆଉ ତାର ସାଙ୍ଗେ ମୁଚଲା ମୁଚି ତୁମେ ଜାଣ ବି ବନେଇ ପାର, ନିଜର ହିସାବେ କଷ୍ଟମାଇଜ୍ କରିପାରବ। ତାଙ୍କର ପାଖେ ବହୁତ ସାରା ଭେରାଇଟି ବି ଅଛେ। ଆଉ ମୁଇଁ ତ ଏଇଟା ବନେଇ ବୋଲିଛେ, ଦେଖିପାରୁଥିବ କେତେ ବଢ଼ିଆ ହେଇଛେ। ପାଖକୁ ଦେଖେଇ ଦିଅ। ଏଇଟା ମୁଇଁ ବନେଇ ବୋଲିଥିନି 8 ସିଟରର ସୋଫା, ଯେନ୍ଟା କି ଦେଖିପାରୁଥିବ ତୁମେ ଏଲ୍ ସେପ୍ର। ଆଉ ଆମର ଘରର ରିକ୍ୱାରମେଣ୍ଟ ହିସାବେ ମୁଇଁ ନାପ ଦେଇକରି ତାହାକୁ ବନେଇ ବୋଲିଥିନି। ତ ଇହାଦେ ଆମର ସବୁ ସୋଫାକେ ଏଇଟା ଯେତେ ଥିଲା ସବୁ ପାର୍ଟସ୍ ମାନକେ ଇହାଦେ ଲୋଡ୍ କରିକିନା ନେଇଯିମୁ ଘରକେ ସିଧା। ଆଉ ବି କେତେଟା ଆମେ ଇଆଡ଼େ ଆଉ ଗୁଟେ ସାମାନ ବି ଘିନିଛୁ। ଏଇଟା ଦେଖିପାରୁଥିବ, ଏଇଟା ଏୟାରପୋର୍ଟ ଚେୟାର ବି ଆମେ ଆମର ହସ୍ପିଟାଲ ନେଇଯାଇଛୁ, ଏନ୍ତାଟା ତିନିଟା ନେଇଯାଇଛୁ ଟୋଟାଲ ପୁରା। ତ ଏଇଟା ବି ଲୋଡ୍ କରିଦେମୁ ସବୁ। ଇଏ ନୂଆ ସାର୍ଟ ଆସିଗଲା ତୁମର। ଦେଖ, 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 ଦେଖ। କାଣା ହେଇଛି ଦେଖ ତ ଟିକେ। କାଣା ଦେଖ? ଏଇଟା କାଣା? ହେଟା ଚୌକି ହେ, ଚୌକି। ଆଚ୍ଛା, ଫ୍ରିଜ୍। ଫ୍ରିଜ୍, କୁଲର, ଏସି ସବୁ ଅଛି। ମୁଇଁ କେତେ? ନିଅ, ନିଅ, ନିଅ। ନିଅ ଟିକେ। ନିଅ, ନଉଜନ, ନେଇଯାଅ ଟିକେ। ଫଟାଫଟ। ଖୋଇଲା କେତେ? ହାତ ଗୁଟେ ହାତ। ସେଟା ଦେ, ସେ। କାଣା ଦେବ ରେ? ଦେଖ, ଦେଖ, ପଡ଼ଲା ଲୁହା। ହେଁ? ତୁ ଖାକା ଲାଗୁଛି ରେ? ମତେ ଭୋକ୍ ନି ଲାଗବା, ଯେତେ ଜିନିଷ ଖାଇ ଦେଇଛୁଁ ଯେ। ତୋତେ ଖାକା ଲାଗୁଛି ତ? ପେକାପେକ ଖାଇ ଦେଇଛୁଁ। ଆଚ୍ଛା, ଆସିଗଲା ଗାଇସ୍ ଆମର ସୋଫା, ବାକି ଦିକ୍କତ ହେଇଛେ, କାଁ ଦିକ୍କତ ହେଇଛେ? ଆମର ଯେନ୍ କ୍ୱାର୍ଟରରେ ସମ୍ଭାବାର କଥା, ହେନକେ ନି ଶୋଇ ପାରବା ବେଲେ ଇନୁ ରଖି ଦେଇଛୁଁ। କେଲକା ତାର ବ୍ୟବସ୍ଥା କରବା ନା, ଇନୁ ରଖି ଦେଇ ତ। ତ ଗାଇସ୍, ଆମେ ଆନି ପକେଇଥିନୁ ଏଟା ଯେନ୍ଟା କି ହଉଛେ ଫ୍ରିଜ୍। ତ ଫ୍ରିଜ୍‌କେ ଆମେ ଅନବକ୍ସିଂ କରମୁ। ସୋଫା ତ ଇନ ଅଛେ, ଅଲରେଡ଼ି ରହିଯାଇଛେ। ଆସ ଜଲଦି। ଇଏ, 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 ଇଏ। କାଟି ଦିଅ। କର, କର, କର। ଇଏ ଖୁଲ ଇହାଦେ। ଚିରଲେ ଇଏ ଖାବାଟା। ହେରା ନି କାଟ, ଟେକି ଦିଅ। ହେ, କାର୍ଟୁନ୍‌କେ ଟେକି ଦିଅ, ହିତି ହେବା। ତଲୁ ଉପରକେ ଟେକ, ଟେକି ଦିଅ। ଇମାନେ କାଣା ଜାନବେ? ଟେକ। ହଁ। ଦେଖ, ଏଟା ପେପା ଦେଖ। ପଙ୍ଖା ପେପା, ପଙ୍ଖା। ହଁ। ରହ, ନି ଲାତ ମାର, ନି ଲାତ ମାର, ରହ। ଆମର ଫ୍ରିଜ୍ ଅନବକ୍ସିଂ ହେଇଗଲା ଗାଇସ୍। ଖୁଲ, ଫ୍ରିଜ୍ ଖୁଲ। ହଏ। ହଁ। ଇୟୋ। ଆଇସ୍ ବନାବା, ଏଟା ମଜି ତ ପଡ଼ବା। ଏନ୍ତା ବାକ୍ କର, ବାକ୍। କହିଦିଅ ଗାଇସ୍ ମାନକେ ଆମର ନୂଆ ଫ୍ରିଜ୍ ଆସିଗଲା ବୋଲି। ଆମର ନୂଆ ଫ୍ରିଜ୍ ଆସିଗଲା। ଆଚ୍ଛା। ତ ଖେଇଦେଲ ନ, ମତେ ଛାଡ଼ି କରି। ଆର୍ ତମକେ ତ 10 ଥର କହିନି। ତମର ଡ୍ରେସ୍ ଟିକେ ଭଲ୍ ଦିଶଛେ ଗୋ। କେନୁ ଘିନଲ ଗୋ? କେନୁ ଘିନଲ ଗୋ? ଫ୍ଲିପକାର୍ଟ। ଫ୍ଲିପକାର୍ଟ ନୁ ତ ଖାଲି ଘିନୁଛ ନ କେଁ ବୋଲଛେଁ। ହଁ ତ ଗାଇସ୍, କିଛି କଥା ନି, କିଛି କଥା ନି। ଏତାର ଲିଙ୍କ୍ ଦରକାର ବେଲେ ମୁଇଁ ଇନ ଦେଇ ଦେଇଛେଁ। କେଁ ଯିବେ ନି ଜନ୍। ଗାଇସ୍ ଦେଖ, କମେଣ୍ଟ କର ଜହ ଜହ ଏମାନଙ୍କୁ ନେଇଯାଅ ବୋଲିକରି, ନେଲେ ଉଡ଼ି ଦେବେ, ତାଙ୍କର ଘରେ ନେଇଯିବେ। ଉତ୍ପାତ ଟିକେ ହଉଛନ୍ ଯେ କେଁ ହେଲା, ଉତ୍ପାତ ହେସନ୍ ନ ଛୁଆମାନେ ନି ଗୋ। ଏଇ ନି ଗୋ? ହେଁ? ନିଜେ ତ ଯିବି ବୋଲଛେ। କେନ୍ଟା ଯିମି ବୋଲତେ ନି ବୋଲଛେ। ତୁମେ ଶିଖେଇ ଦେଇଥିବ। ନି, ସେ ଯିମି ବୋଲଛେ। ଯିବ? ୟାର ତାର ଭିଡ଼ିଓ କଥା ମତେ 5000 ଟଙ୍କା। ତ ଗାଇସ୍, ଆମର ଗୁଟେ ଦିକ୍କତ ହେଇଯାଇଛେ। ଆକ୍ଚୁଆଲି ଆମେ ଯେନ୍ ସୋଫା ଆନିଛୁଁ କି ନି, ହେଟା ଟିକେ ବଡ଼୍ ସାଇଜ୍‌ର ଅଛେ। ତ ଆମର ଯେନ୍ ଦ୍ୱାରବନ୍ଦ ଅଛେ, ଟିକେ ପୁରୁଣା ଦ୍ୱାରବନ୍ଦ ଥିଲା ତ ଗଛରଟା, ତ ସେଟା ବଡ଼େ ବଡ଼େ ଦ୍ୱାରବନ୍ଦ ହେଇଯାଇଛେ, ତ ସେ ସୋଫା ଯେଇ ନି ପାରବାର୍, ଛେକି ହେଇଯାଉଛେ। ତ କେନ୍ତା କରି ସେଟା ନେମୁ ଯେ ଆମେ ଟିକେ ଦିମାଗ ଲଗଉଥିନୁ ଆଉ ଭାବନୁ ଯେ ଆମର ଦ୍ୱାରବନ୍ଦକେ ହିଁ କାଟିଦେମୁ ବୋଲି। କାଟି ଦେଇକିନା ଫେର୍ ନୂଆଟି ସେଟା ଜଏନ୍ କରମୁ। ତ ଏବେ ତ ଆମେ ଆନୁ ଆନୁ ସବୁ ରାଏତ୍ ହେଇଗଲା, ତ ରାତି କିଛି କରି ନି ପାରନୁ। ମୁଇଁ ଏବେ ଆସିକରି ଏଡ଼ିଟ୍ ବି କରିଦେନି ନ ଅଲରେଡ଼ି। ଆର୍ ଭାଞ୍ଜି ଶୁଇ ପଡ଼ୁଥିଲେ ନା, ଇବା କହ। ଶୋଇଯା କେଁ ଗୋ? ଶିବ, ଶିବ। ତ କାଲି ଆମେ ଦ୍ୱାରବନ୍ଧି କେନ୍ତା କରି ଭାଙ୍ଗମୁ ଆଉ ସୋଫା କେନ୍ତା କରି ସେ ହଲ୍ ଭିତରକେ ନେମୁ, ସେଟା ଦେଖବ। ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥ। ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅ, ଭିଡ଼ିଓକେ ଲାଇକ୍ କରିଦିଅ, ଆଉ ଭିଡ଼ିଓ ମାନେ କେନ୍ତା ଲାଗୁଛି କମେଣ୍ଟରେ କହିଦେଇଥିବ। ତ ଫିର୍ ଗୁଟେ ନେକ୍ସଟ ବ୍ଲଗ୍ରେ ଭେଟ ପଡ଼ମା, ସେତେବେଲେ ଲାଗି ବାଏ ବାଏ।